ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ହି ଭଲ୍ ଥିବେ, ଆର୍ ମୁଇଁ ବି ବହୁତ ଭଲ୍ ଅଛେଁ। ସୋ ଇଟା ଆମେ ଯାଉଛୁଁ ଫାସଡ଼ର ମନ୍ଦିର୍ ନିକେ। ଆରୁ କାହିଁ ଯାଉଛୁ କାଣା ଯେ ମୁଇଁ ଆପଣମାନଙ୍କୁ ବତଉଛେଁ। ତ ଏକ୍ଚୁଆଲି ନା ମୋର୍ ବଡ଼ ମା ଘରେ ଆରୁ ମୋର୍ ମାମୁଁ ଘରେ କରି କରି ମିଶିକରି ଗୁଟେ ପୂଜାଟେ କରଛନ୍, ଯେନ୍ଟା କି ଫାସଡ଼ର ମନ୍ଦିରରେ ହେବା। ତ ଆମେ ସମସ୍ତେ ଇଟା ଯାଉଛୁଁ, ଅଧା ଲୋକ୍ ବୋଲେରୋରେ ଅଛନ୍, ଅଧା ଲୋକ୍ ବାଇକ୍‌ରେ ଯାଉଛନ୍, ଆରୁ ଆମେ ବି ବାଇକ୍‌ରେ ଯାଉଛୁଁ। ଇଟା ହଉଛେ ମୋର୍ ଚାର ଦିଦିର ତାଙ୍କର୍। ସୋ ବାଦଲ ବାଦଲ ଖରା ଖରା ଟିକେ ଟିକେ କରିଛେ ନ ଇଆଡ଼େ, ଆପଣମାନେ ଦେଖିପାରବେ। ଆଉ ଇନୁର୍ ଭ୍ୟୁ ଦେଖ, ଯେତେବେଲେ ଆମେ ବ୍ରିଜ୍ ଠାନ୍‌କେ ପହଞ୍ଚିଲୁ ତ ଭ୍ୟୁ କେନ୍ତା ଅଛେ ଯେ ଦେଖ, ପୁରା ମସ୍ତ ନଜାରା। ତୁଇ କେନ୍ତା ନେ କାଣା? ତୁଇ କାହିଁ? ସୋ ଫିଲହାଲ ଇଟା ଆମେ ମନ୍ଦିର୍ ଠାନ୍‌କେ ପହଞ୍ଚି ଯାଇଥିଲୁ ନ, ଆରୁ ଇନୁ ଡିଷ୍ଟର୍ବ କରବାର୍ ଲୋକ୍ ବହୁତ ଅଛନ୍, ଆପଣମାନେ ବି ଦେଖିପାରବେ। ସୋ ଇଆଡ଼େ ଇଟା କିଛି ଏନ୍ତା ଅଛେ ମନ୍ଦିର୍, ଆଉ ଇନୁ ମାନେ ମାମୁଁ ଘରର୍ ଲୁକେ ବି ସମସ୍ତେ ଆସି ଯାଇଥିଲେ ନ, ଆର୍ ପୂଜାଟା ଅଲରେଡ଼ି ଷ୍ଟାର୍ଟ ହେଇଯାଇଥିଲା ନ। କେନ୍ଟା କବାର୍ କରୁଛ? ହାଇ ନେଇ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଏ ସୁନା, ଇଆଡ଼କେ ଟିକେ ଦେଖ ତ ବେଟା, ଆଇଛୁ, ହାଏ କର ତ, ହାଏ କର ତ ବେଟା। ହସି ଦେଖ ତ। କାଣା ଦେବ ଗୋ? ଉପମା, ଉପମା। ହଁ, ହଁ। ବେସ୍, ଇଟା ଆମେ ଯାଉଛୁ ନଏଦ୍ ଆଡ଼କେ, ଆଉ ହେଆଡ଼େ ହେଟା ମନ୍ଦିର୍ ଅଛେ ଫାସଡ଼ର, ଆଉ ଇଟା ସେ ତଲ୍ ଆଡ଼େ ଅଛେ। ତ କେନ୍ତା ଅଛେ ଚାଲ ଦେଖାମି। ଆଉ ଇନୁର୍ ଜାଗା ତ ବହୁତ ମସ୍ତ, କାଣା କହେମି ଜାଗାର କଥା ନାଇଁ କହ, ମତେ ବହୁତ ଭଲ୍ ଲାଗଲା। ଜାନିଛ ତ ମୁଇଁ ନେଚର୍ ଲଭର୍ ଆଏ, ମତେ ଟିକେ ଜହ ଭଲ୍ ଲାଗ୍ସି। ଭ୍ୟୁ ବି ଇନୁ ମସ୍ତ ଅଛେ, ଫଟୋ ଫୁଟା ହେଇ ବନବା, ସୁନ୍ଦର ହେଇଛେ ଜାଗାଟା। ଇଟା ମୋର୍ ନାନୀ ମାନେ ଦେଖ, ବନ୍ତରାକେ ଆସିକରି ଇଟା, ସରି, ଜୋରତରାକେ ଆସିକରି ଇଟା ମେକଅପ୍ ହଉଛନ୍। ଆରୁ ହେଆଡ଼େ ହେମାନେ ହେଟା ଫଟୋ ହଉଛନ୍। ସୋ ଇଟା ଆମର୍ ଟିମ୍ ସମସ୍ତେ ଆମେ ଇନୁ ଅଛୁଁ, ଆରୁ ଏକ୍ଚୁଆଲି ନା ଇଟା ସମସ୍ତେ ଫଟୋ ହଉଛନ୍। ତ ବାପା ଡାକିଥିଲେ ଖାଏବାର୍ ଲାଗି, ତ କିହେ ନାଇଁ ଯାଉଥାଇ, ସେଥିର୍ ଲାଗି ଇଟା ଗାଲି ପଡୁଥିଲା ସମକୁ, ଖାଇ ଆସ ବୋଲିକରି। ଯେତେ କୁହା ହେଲେ ତମେ ନାଇଁ ଆସବାର୍, ଖାଲି ଫଟୋ ହଉଛ ବୋଲିକରି ବାପା କହୁଥିଲେ। ହେ ଉପରକେ ଯାଇକରି ଫଟୋ ଘିଚୁଛେ ଦେଖ। ଦୁକାନଟେ ଖୁଲଲ କାଏଁ ଏଟା? କେବେ ହୋ? ଆଜ୍ ଜଏନ୍ କରିଛ ଇହାଦେ? ସୋ ପୂଜା ପୂଜି କରି ସାରଲା ବାଦ୍ ଇଟା ଆସ୍ଲୁ ଆମେ ଖାଇ, ଆଉ ଇନୁ ଥିଲା ଦାଏଲ୍ ଆଉ ଖଟା, ଆଉ ଇଟା ଯେତେ ମାମୁଁ ଘରର୍ ଗାଁନୁ ଆଇଥିଲେ, ଆରୁ ଆମର୍ ଗାଁନୁ ଯେତେ ଆଇଥିଲେ, ସମସ୍ତଙ୍କୁ ଇଟା ବସେଇକିନା ଖାନା ଦିଆ ହଉଛେ। ଆରୁ ଇଟା ମୋର୍ ଦାଦା ମାନେ ସମସ୍ତେ ଦେଇ ଦୁଆ ଲାଗୁଛନ୍। ଆଉ କାଣା କହେମି, ଇଟା ଇନୁ ଆମେ ଖାଇ ଖୁଆ ସାରଲୁ କି ଗାଏଖେଇ ଇନୁ ପାର୍କଟା, ତ ଆମେ ଯେତେ ବାଇକ୍‌ରେ ଆଇଥିଲୁ କି ସମସ୍ତେ ଗଲୁ ଗାଏଖେଇ ଡ୍ୟାମ୍ ଦେଖି ଯିବାର୍ ଲାଗି। ଆଉ ମୋର୍ ମୋବାଇଲରେ ଚାର୍ଜ ନାଇଁ ଥାଇ, ସେଥିର୍ ଲାଗି ମୁଇଁ ବାପାର୍ ମୋବାଇଲରେ ଇଟା ସୁଟ୍ କରୁଛେଁ। ଇଟା ଦେଖିପାରୁଥିବେ ସବୁ ବନ୍ଦ ଅଛେ। ଆଉ ହା ଦେଖ ହେନୁ ସେ ବୋଟିଂ କରବାରଟା ମାନେ ଅଛେ, ବୋଟିଂ ମାନେ କରସନ୍। ଦେଖ। ହଁ ମାନେ ଚଢ଼। ଆଡ଼ୁ ବନ୍ଦ ଥିଲା ଯେ ଆମେ ଇ ବାଟେ କରି କରି ଆଉଛୁଁ ଇଟା ପାଏନ୍ ନିକେ ଯିବାର୍ ଲାଗି। ଦେଖ ବାକି ଲୋକ୍ ସମସ୍ତେ ପଛେ ପଛେ ଆଉଛନ୍। ନାଇଁ ପଡ଼େ, ଚାଲ୍ ବେଟା ଚାଲ୍। ଯାଉଛୁଁ ଏ ପାଏନ୍ ଠାନ୍‌କେ। ଆଉ ଇହାଦେ କିନି ଡ୍ୟାମ୍‌ରେ ପାଏନ୍ ନାଇଁନ, ସେଥିର୍ଲାଗି ସବୁ ବନ୍ଦ କରାହେଇଛେ। ଆଉ ଯେତେବେଲେ ପାଏନ୍ ପୁରବା, ସେଇ ଟାଇମ୍‌କେ ଗଲେ ବହୁତ ହି ସୁନ୍ଦର ଲାଗ୍‌ବା। ଆରୁ ଆମେ ତ ପ୍ଲାନିଂ କରି ସାରଲୁନ କି ଯେବେ ହଉ ଦିନେ ଆସ୍‌ମୁ ଇନକେ ଆରୁ ଫୁଲ୍ ଟୁ ଏନ୍ଜୟ କର୍‌ମୁ ସମସ୍ତେ ବୋଲିକରି ଭାବିଛୁଁ। ଆର୍ ବହୁତ ହି ସୁନ୍ଦର ଜାଗା ଏ, ମୁଇଁ କାଣା କହେମି, ଯେତ୍‌କି ତାରିଫ କଲେ କମ୍ ହେଇଯିବା। ହାଡ଼େ ଦେଖ କେନ୍ତା ହେଇଛେ ଯେ, ପୁରା ମସ୍ତ ଭିଉ ଆସୁଛେ। ଇଆଡ଼େ ଇଟା ସମସ୍ତେ ଅଛନ୍। କେନାଲ ଅଛେ ଯେ, ଜହ ପାଏନ୍ ହେଲେ କେନାଲ ଛାଡ଼ସି। ଝିକେ ଦେଖ, ଇଟା ତାର୍ ଭେଣ୍ଟି ଏ। ଦେଖେନି ଟିକେ, ଏନ୍ତା କରି। ଦେଖି ଦେ ଟିକେ, ଦେଖି ଦେ। କେତେ ଷ୍ଟାଇଲ୍ ମାରୁଛେ, ଭେଣ୍ଟି ଗୁଟେ ଧରିଛେ। କିଏ ଘିନି ଦେଇଛେ? ହେ, ଇଧର ଦେଖ, କିଏ ଘିନି ଦେଇଛେ? ଇଟା ଦେଖ, ଆଉ ଗୁଟେ ମାକଡ଼ କେ। ହାય ବେଟା, ହାୟ ବେଟା, ହସିନେ, ହସିନେ। ଲାଜେଇ ଗଲା ରେ, ଲାଜେଇ ଗଲା। ସୋ, ଇନୁ ଇଟା ଆମେ ତେଥିରୁ ବାହାରି ଗଲୁ। କାଁ କରି ବେଲେ ଦେଖ, କିଛି ତ ଖୋଲା ନାଇଁ ହେଇଥି, ତ ବେଶୀ ଟାଇମ୍ ନାଇଁ ରହୁଁ ବୋଲିକରି ଭାବଲୁ। ନେକ୍ସଟ କେଭେ ଆସଲେ ସବୁ କିଛି ଦେଖମା ଭଲସେ ବୋଲିକରି ଭାବଲୁ। ତାରପରେ ଇଟା ଆମେ ଯାଉଛୁ ଆମର୍ ଘର୍। ଆର୍ ଭିଡିଓଟା ଆକ୍ଚୁଆଲି ଏତ୍‌କି ନ ଥିଲା। ଯଦି ତମକୁ ମାନଙ୍କୁ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆରୁ କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। ଦେଖା ହେମା ନେକ୍ସଟ ବ୍ଲଗ୍ ନୂଆ ଭିଡିଓରେ। ରହୁଛେଁ, ଜୁହାର, ଜୟ ମା ସମଲେଇ।